ଜୁହାର, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ। ତ କାଲିର୍ କଥା ନାଇଁ କହୁଁ। ତ କାଲି ଆମର ବିହା ସରିଗଲା, ତ ସବୁ ଲୋକ୍ ବାକ୍ ଅଛନ୍। ତ ଆମେ ଚାଲିଛି ରନ୍ଧା ବଢ଼ା ସବକର। ହଁ, ଜିରା ମସଲା ଦେଖ ନ, ହେନ ଅଛେ। ତ ଚାଲିଛି ରୋଷେଇ ବାସ ଆମର। ତ ସେମାନେ ବି ରାନ୍ଧୁଛନ୍ ଆଉ ଘରେ ବି ଅଧା ରାନ୍ଧୁଛନ୍। ଆମେ ଯେତେ ଲୋକ୍ ଅଛୁ, ଆମେ ସେତେ ସବୁ ଖାଇମୁ। ତ ସବକର ମନ୍ଦିର ସିଏ ତ ପୁରା କାନ୍ଦି, ଏତେ କାନ୍ଦୁଛି ଯେ ଆଉ କୁହନି। ତାର ସାଙ୍ଗରେ କଥା ବି ନାଇଁ ହେବା। ଯେତେ କାନ୍ଦୁଛି। ତ ମୁଇଁ ବସିଛେଁ। କେଁ ହେଲା ନି ହୋ, ଗୁଟେ ପିଇ ଦିଅନ୍ ହେଲେ, ଆର୍ ନାଇଁ ପିଇବ ନା, ହେଁ? ତ ଏବେ ଥଣ୍ଡା ପିଉଛେଁ ଲାଗି। ବେଲେ ଅଧା ଜିରେଇ ପାରସନ୍, ଅଧା ନାଇଁ ଜିରେଇ ପାରନ୍। ଥଣ୍ଡା ପିଇଲେ କାହାକେ ସର୍ଦି ହେଇଯାଏସି, ଅଲଗକେ ଟିକେ ପିଇଦେବି। ତ ତାଙ୍କୁ ମନା କରୁଛନ୍, ଥଣ୍ଡା ନାଇଁ ପିଅ, ନାଇଁ ପିଅ ବୋଲିକରି। ହେଲେ ନାଇଁ, ମୁଇଁ ପିଇମି, ଛୋଟ୍ ଛୁଆମାନଙ୍କୁ ହେନ୍ତା ନା। ପିଇମି, ପିଇମି ବୋଲି ଜିଦ୍ କରୁଛନ୍। ତ ମୁଇଁ କିଛି ବି, ମାନେ କିଛି କୁଣ୍ଡେଇ କାଣ୍ଡ କିଛି ବି ନାଇଁ ହେଲା ନା, ଏସାଙ୍ଗେ ଅଛେ, କୁଣ୍ଡେଇ ବି ନାଇଁ ହେଲା। ଆର୍ ଆମର୍ ତ ସେନ୍ତା ବି ଲାଇଟ୍ ନାଇଁ ଥାଏ, ତ ଆଜି ଲାଇଟ୍ ଅଛି। ତ ମୁଇଁ ଚାରି ପେନ୍ କେ କଞ୍ଚା ପେନ୍ କେ ନିକର ଧୁମ୍ ଧୁମା, ଧୁମ୍ ଧୁମା ପିଇ ଦଉଛି। ହଁ। ମୁଇଁ କାଟୁଛେଁ ପନିର୍, ପାଣି ପିଉଛନ୍ ବୋଲଛନ୍। ତ ପନିର୍ ବି ହେବା ଆମର୍, ତ ମୁଇଁ ପନିର୍ କାଟୁଛେଁ ଏବେ। ଚାଲିଛେ ସମସ୍ତଙ୍କର ରନ୍ଧା ବଢ଼ା। ମାନେ ସଭେ ରାନ୍ଧୁଛନ୍, ଘରେ ବି ରାନ୍ଧୁଛନ୍, ଆଉ ବାହାରେ ବି ରାନ୍ଧୁଛନ୍ ସବୁ। ଲଗେ ପି ହେନେ ନି ଯା, ଲୋକ୍ ବେଟି ନା କାଇ କାହା ଲୋକ୍। ଘରେ ପି ପି ବୁଲ୍ ନାନୁ, ରୋଡ ବୁଲା। ନାଇଁ ନିଅନ୍ ରେ ବାବୁ, ବୁଲଛନ୍। ଏ ବାଟ ଦେଉଛେ, ଏ ଆତର କୁର୍କି। ଓଏ। ଏତେ କଷ୍ଟ, ଆହା। ଦେବୀ ଝଲକି ଦৌଡ଼ା ଖାଇଯିବା। ହେନ୍ତା କରସନ୍ କେଁ ହୋ? ଇ ଗୁଟେ ଖାଇବା ନା କେଁ? ହେଁ? ହେଟା ସେ କେଁ କଲ? ଟିଂ ଟଂ ଟିଂ ଟଂ, ଟିଂ ଟଂ ଟିଂ ଟଂ ଟିଂ ଟଂ, ଟିଂ ଟଂ ଟିଂ ଟଂ ଟିଂ ଟଂ। ତୁରା ଦେଖନୁ। କେଁଟା ହୋ ଏଟା? ହେଁ? ଜଗନ୍ନାଥ ବଲରାମ ରାଜେ ଖାଲା ପର ଲାଗୁଛେ ମକେ ମା। ଜୟ ଧରବାର ନି ଗା ମା, ଫୁକି ଫୁକି ରଖେ। ମୁଡ କିନ୍ଦ୍ରି ଗଲେ ମା। ମୁଡ ଗୁଟେ କିନ୍ଦ୍ର ବା। ଫୁକନ। ଆମେ ନାଇଁ ଫୁକବାର ବୁଆ। ଏ ବାଟେ ଯାଇଥିବେ ଗୋ ଡଗରେ। ବଦଲା କର ଦି ଲୋକ୍ ହେଲା। ଇ ଥରେ ଫୁକଲେ ସେ ଥରେ ଫୁକ। ଜହ ମାଚିସ୍ ଗୁଟେ ଆନ ମାରିଦିଅ। ରମ୍ କଲା ନା ତ। ମାଚିସ୍ ଗୁଟେ ଆନ ଜହ, ହେଦେ ତ ଧରଲା ନ। ଯେ ଧରଲା ନା, ମାଚିସ୍ ଆନ। ହେତ୍କି ବେଲେ ସେ କାଁ ଫଁ ଫଁ କରି ଫୁକୁଥିଲୁ? ହେଁ? ହେଦେ ଚାକୁ ଆନଲି ନା ଗୋ? ଆନଲି ନା, ହେଦେ ଧରିଛେ ନା। ଯାଉଛେ। ତ ଆଜି ଆମର ହେବା ହଁସ ମାଂସ, ଏଟା ରାନ୍ଧି ତମେ ଡ୍ୟାନ୍ସ କରତ ବେଲେ ସିନା ହେତା ହେତା କେ ନଚଉଛ ଯେ ହେ। କେଁ ହେଲା ହୋ? ଆଗ କାଟଲେ ବନେ ନି ହେ କି ନି? ହୋ, ଏ ଥଉତା ବୋଲଛେ ହୋ, ଏଟା ଟିକେ ସରା ହନ୍ତା। ସେଟା ଶାଗ ନି ହେଇଛେ ହୋ, ଶାଢ଼ୀ ଥି। ହେନ୍ଦର ଭାଇ, ହେନ୍ଦର। ହେନ୍ଦର କାଇଁ ଧର? ଏମାନେ ସରାସନ୍। ତାକର ଚାଲିଛେ। ନାଚୁଛେ ତାକେ, ହଁ। ଘିଚ, ଘିଚ, ଘିଚ। ଏ ଦେ, ରାନ୍ଧୁଛନ୍ ତା। ସିଝିଗଲା ନା, ସିଝିଗଲା ନା। ତ ଆମେ ବସିଛୁଁ ବାବୁ ଆର୍ ଆମେ, ଆଉ ଥଣ୍ଡା ପିଉଛୁଁ, ଇଆଡ଼େ ରାନ୍ଧୁଛନ୍। ତ ସେମାନେ ବି ସେନ ଦିଦି ପନିର ରାନ୍ଧୁଛନ୍ ତ ମୁଇଁ ଇଆଡ଼େ ପଲେଇ ଆଇଲି। ଆର୍ ଏନ ତୋର୍ ନାନା ଗୋ। ଦୁଆ ନିଆ ନେ ରେ। ଏଟା ନିଆ ରେ। ତ ଏନ ରାନ୍ଧୁଛନ୍। ଏନ ବି ରାନ୍ଧୁଛନ୍ ଆଉ ସେନ ବି ପନିର ରାନ୍ଧୁଛନ୍। ତ ଆମେ ମଝିରେ ବସି କରି ଦେଖୁଛୁଁ। ଇଆଡ଼େ ରାନ୍ଧୁଛନ୍ ପନିର, ପନିର ଘର୍ ଆଡ଼େ ରାନ୍ଧୁଛନ୍। ଆର୍ ଏନେ ମାଂସ ରାନ୍ଧୁଛନ୍। ମୋଡ଼ୋ ଝେରେନ୍ କହେସନ୍, ନାଇଁ କି? ବିହା ସରଲେ ଆର୍ ଦିନ ରାନ୍ଧବା ମୋଡ଼ୋ ଝେରେନ୍। ଆମର ତ ତିନ୍ ଚାରିଟା ଖୁବ୍ ମାଜା ପିନୁ ନା, ସ୍ପ୍ରାଇଟ୍, ମାଜା, ସବେ ଖାଲି ପିଆ ଚାଲିଛେ। ତିନିଟା ଚାରିଟା। ଏ ବାବା, କାଣା ପିଉଛ ତମେ? ଧନ, କାଣା ପିଉଛ? ମାଜି। ମାଝି ବୋଲ। ମାଜି। ହଁ, ହଁ। ଏ ବିଶ୍ୱ, ଏ ଭାତ ଟିକେ ନେଇ ଦିଆ। ମାଗୋ ବୋଲଛ ନା? ତପୁଛେ। କେତକର ଝୋଲ କରିଛ ହୋ? ଭେଜା ଲଗେଇଛ କି ନି ନା? ଭେଜା ନାଇଁ, କିଛି ନାଇଁ ଲଗା। କିଏ ନାଇଁ ରାନ୍ଧିଛେ? ଭେଜା ନି ଲଗା ହନ୍ ନା କେଁ? ଓହୋ, ଭେଜା ଲଗାଲେ ସିନା ଭଲ୍ ହେଇତା। ହଁ, କେତେଟା ଲଗେଇ ଦେଇଛି ସେ। ଏବେ ଲଗାବ କେଁ?